ତ ହେଲୋ, ହାଏ, ନମସ୍କାର, ଯେତ୍କି ମୋର୍ ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆରେ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଆପଣମାନଙ୍କୁ ଗୋଟେ ଜବରଦସ୍ତ ଭିଡ଼ିଓଟେ ଦେଖାବି, ଯେନ୍ଟା କି ଆମର୍ ସମ୍ବଲପୁରୀ ମେଲୋଡି। ଆଉ ସମ୍ବଲପୁରୀ ମେଲୋଡି, ଯେନ୍ଟା କି ମେଲୋଡି କିଙ୍ଗ ଆରକେ ରକଷ୍ଟାର ରୁକୁ ସୁନାର ମେଲୋଡି ଆପଣମାନଙ୍କୁ ମୁଇଁ ଦେଖାବି। ଯେନ୍ଟା କି ରୁକୁ ସୁନା ଦାଦା ଯେନ୍ ଗାଁକେ ଯନ୍, ଯେନ୍ ଏରିଆକେ ଯନ୍, ପୁରା ମେଲୋଡିରେ ଷ୍ଟେଜ୍କେ ଦୁଲକେଇ ଦେଇକରି ଆସନ୍। ତ ଆଜି ମୁଇଁ ଆପଣମାନଙ୍କୁ ତାକର୍ ନୂଆ ଷ୍ଟାଇଲ୍ର ମେଲୋଡି ଦେଖାବି, ଯେନ୍ଟା କି ଆପଣମାନଙ୍କୁ ମୁଇଁ ପୁରା ପିଓର ରିଏଲ୍ ଅଡ଼ିଓ ସାଉଣ୍ଡରେ ଶୁନାବି, ଯେନ୍ଟା କି ଆପଣମାନେ କମ୍ପ୍ୟୁଟରରେ ବି ଶୁନି ପାରବେ ଆରାମସେ, ଇୟରଫୋନ୍ ଶୁନଲେ ମସ୍ତ ଲାଗବା, ବହୁତ ମଜା ଆସବା, ଡିଜେ ଫିଜେରେ ବି ଶୁନଲେ ବହୁତ ମଜା ଲାଗବା। ତ ଆର୍ କାଣା କହିବି, ଯେନ୍ଟା କି ଆରକେ ରକଷ୍ଟାର ରୁକୁ ସୁନା ଦାଦା ଆମର୍ ପଶ୍ଚିମ ଓଡ଼ିଶାନ ଯେନ୍ତା ଦୁଲକାସନ୍, ଅଦର ଷ୍ଟେଜ୍ରେ ବି ହେନ୍ତା ଦୁଲକାସନ୍। ତ ସେ ଭିଡ଼ିଓ ଆପଣମାନକେ ମୁଇଁ ଦେଖାବି। ଆଉ ଡେରି ନାଇଁ କରି ଆଗକେ ବଢ଼ାବି। ଆପଣମାନକେ ମୋର ଦ ୱେଷ୍ଟର୍ଣ୍ଣ ୟୁଟ୍ୟୁବ୍ ଚ୍ୟାନେଲ୍ ହାର୍ଦିକ ହାର୍ଦିକ ଅଭିନନ୍ଦନ ଏବଂ ସ୍ୱାଗତ ଜଣାଉଛେଁ। ତ ଯିମା ଆଉ ଆରକେ ରକଷ୍ଟାର ରୁକୁ ସୁନା ଦାଦାଙ୍କର ଜବରଦସ୍ତ ମେଲୋଡି ଭିଡ଼ିଓ ଦେଖମା, ଆଉ ତାକର୍ ସାଙ୍ଗେ ସାଙ୍ଗେ ତାକର୍ ଡ୍ୟାନ୍ସ ବହୁତ ମଜା ଲାଗ୍ସି, ସେଟା ବି ଦେଖିନେମା। ସମ୍ବଲପୁରୀରେ ଥିଲା, ହେଲେ ମିନିଂ କେହି ନି ବୁଝି, ସମସ୍ତେ ରିଲ୍ସ ବନାଲେ ସେଠି, ଯେହେତୁ ବଜା ସମ୍ବଲପୁରୀରେ ଥିଲା ବୋଲିକରି। ଆର୍ ସେ ଗୀତ ଥିଲା, ହେନ ଖସର। ତାରା ମାରା ନାକା ଚାରା ମାରା କାରା କୁଇନା। କିଏ ବୁଝୁଛ? ତାରା ମାରା ନାକା ଚାରା ମାରା କାରା କୁଇନା। ତାରେ ମାରେ ନା, ନା ମାରେ କାରେ ନା। ପ୍ରେମ ପାଗା, ପ୍ରେମ ପାଗା। ସେତି ଧୁରକୁଟା ନାଚି ଦଉଛନ୍। ସେ ମିନିଂ କାଣା ଯେ କେହି ନି ବୁଝବାର୍। ତାରା ମାରା ନାକା ଚାରା ମାରା କାରା କୁଇନା। ତାରେ ମାରେ ନା, ନା ମାରେ କାରେ ନା। ପ୍ରେମ ପାଗା, ପ୍ରେମ ପାଗା। ସେଟା ମୁଇଁ ଦାଦା 7.5 ଘଣ୍ଟା ଶୁନଲି, ତାରପରେ ଗୁଟେ ମିନିଂ ବାହାର କରିଛେଁ। ତାରା ମାରା ନାକା ଚାରା ମାରା କାରା କୁଇନା। ସେଟାକେ ମୁଇଁ ବନାଲି, ତୁମର ପରା ତୁମର ଗଲି ଡେଲି ଆନା ଜାନା। ତୋର ଲାଗି ଭୁଲି ଗଲି ମୁଇଁ ଖାନା ପିନା। ହେଲେ ଦୁଃଖ ମନା କରମି କାଣା ଜାନା। ଯେନ୍ଟା ଥିଲା ପ୍ରେମ ପାଗା, ସେଟାକେ ମୁଇଁ ବନାଲି। ସୁନ ଜରା, ସୁନ ଜରା, ସୁନ, ସୁନ, ସୁନ। ସୁନ ଜରା, ସୁନ ଜରା, ସୁନ, ସୁନ, ସୁନ। ସମସ୍ତେ ଲାଷ୍ଟ ଟାଇମ୍ ଲାଗି ମୋର୍ ଲାଗି ତାଲି ଟିକେ ବଜାଅ। ହେନ୍ତା ନାଇଁ, ମୁଇଁ ଯେନ୍ତା କହେମି ହେନ୍ତା। ମୋର୍ କାଉଣ୍ଟିଂରେ ତାଲି ବଜାମା। ଓକେ? ରେଡି ତ? Ready, 1, 2, 1, 2, 3, 4, 1, 2, 3, 4। ଆବାଜ ନି ଆସବା ଯେ। 1, 2, 3, 4, 1, 2, 3, କଣ୍ଟିନ୍ୟୁ। ଚିକି ଚିକି ତାଳା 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 ଚିକି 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 ତାଳା ଚିକି ଚିକି ତାଳା ଚିକି ଚିକି। କଣ୍ଟିନ୍ୟୁ। ଚିକି ଚିକି ତାଳା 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 ଚିକି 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 ତାଳା ଚିକି ଚିକି ତାଳା ଚିକି ଚିକି ତାଳା ଚିକି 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 ତାଳା ଚିକି ଚିକି ତାଳା ଚିକି ଚିକି ତାଳା। ମତେ କହି କହି ବାବୁ ସୋନା ମୋର ହାରାମ କରି ଦେଲୁ ଜିନା। ମତେ କହି କହି ବାବୁ ସୋନା ମୋର ହାରାମ କରି ଦେଲୁ ଜିନା। ମିଛ କଥା ସୁନା ଖେଲି ରେ। ସୁନ ଜରା, ସୁନ ଜରା, ସୁନ, ସୁନ। ତୁମର ପରା ତୁମର ଗଲି ଡେଲି ଆନା ଜାନା, ତୋର ଲାଗି ଛାଡ଼ି ଦେନି ମୁଇଁ ଖାନା ପିନା, ହେଲେ ଦୁଃଖ ମନା କରମି କାଣା ଜାନା। ସୁନ ଜରା, ସୁନ ଜରା, ସୁନ, ସୁନ, ସୁନ। ସୁନ ଜରା, ସୁନ ଜରା, ସୁନ, ସୁନ, ସୁନ। ତୋତେ କରିଥିଲି ରେ ମନା, ଆମେ ଦେଖେମା ଦେଖିଛି ନା। ତୋତେ କରିଥିଲି ରେ ମନା, ଆମେ ଦେଖେମା ଦେଖିଛି ନା। ତୁଇ କଲୁ ମତେ କଥା ଶୁଣାଲୁ ରେ। ସୁନ ଜରା, ସୁନ ଜରା, ସୁନ, ସୁନ, ସୁନ। ଫେର ଆଇଲୁ ଭେଟ କରି ମତେ, ଆମର ଭଲ ଥିଲେ କହିଦେଲେ ସତେ, ମୁଇଁ କାଣା କରମି କହ ଜାନା। ସୁନ ଜରା, ବିଜୁଳି, ଲାଗେ ମନ ଖାଲି ଖାଲି। ସଜନୀ ମତେ ହାୟ ରେ ନାଇଁ ପାରୁ ଭୁଲି। ବୋଲି ମୁଇଁ ବୋଲି, ହାୟ ରେ ତିକାଲି, ଲାଗୁଛି ବୋରିଂ ମତେ ଖାଲି ରେ ଖାଲି। ତଡ଼ପି ମରି ମୁଇଁ ଧନ ତୋର କଥା ଭାବି। ମୁଇଁ ବାହୁବଲି ହେଲେ ତୁଇ ମୋର୍ ଦେବସେନା, ତୋର ବିନା ଜିନା ନାଇଁ, ଶୁନ୍ ମୋର୍ ସୋନା, ହେଲେ ଦୁନିଆନା, କରମି କାଣା ଜାନା, ଧୁମ୍ ଦାରା ଧୁମ୍ ଦାରା ଧୁମ୍ ଧୁମ୍ ଧୁମ୍, ଧୁମ୍ ଦାରା ଧୁମ୍ ଦାରା ଧୁମ୍ ଧୁମ୍ ଧୁମ୍, ଧୁମ୍ ଦାରା ଧୁମ୍ ଧୁମ୍ ଧୁମ୍। ମତେ ତୁଇ ନେଇଯା ରାନୀ ତୋର ବନେଇ, କେତେ ଦିନ ମତେ ରଖବୁ ଆଉ କାହିଁ? ମୁଇଁ ତୋର ରାଜକିଶୋର, ମୁଇଁ ତୋର ଦିଲ୍ କା ଚୋର, ନେମି ଲୋ ତତେ ଦିନେ ଦୁଲହନ ବନେଇ। ମୁଇଁ ତୋର ରାଜକିଶୋର, ମୁଇଁ ତୋର ଦିଲ୍ କା ଚୋର, ନେମି ଲୋ ତତେ ଦିନେ ଲକ୍ଷ୍ମଣୀ ବନେଇ, ଲକ୍ଷ୍ମଣୀ ବନେଇ। ଫୁଲର ସବାରି ତତେ ନେମି ଲୋ ବସେଇ। ଫୁଲର ସବାରି ତତେ ନେମି ଲୋ ବସେଇ। ମୁଇଁ ବାହୁବଲି ହେଲେ ତୁଇ ମୋର୍ ଦେବସେନା, ତୋର ବିନା ଜିନା ନାଇଁ, ଶୁନ୍ ମୋର୍ ସୋନା, ହେଲେ ଦୁଖମାନା, କରମି କାଣା ଜାନା, ଧୁମ୍ ଦାରା ଧୁମ୍ ଦାରା ଧୁମ୍ ଧୁମ୍ ଧୁମ୍, ଧୁମ୍ ଦାରା ଧୁମ୍ ଦାରା ଧୁମ୍ ଧୁମ୍ ଧୁମ୍। ମୁଇଁ ଥିଲେ ତୋର କିଛି ନାଇଁ ନ ରେ ଟେନସନ୍, ସାଇଡ୍ ବାଲା ବାତ କେତେ ନାଇଁ କର ମେନସନ୍, ହେଲେ ଦୁଖମାନା, କରମି କାଣା ଜାନା, ଧୁମ୍ ଦାରା ଧୁମ୍ ଦାରା ଧୁମ୍ ଧୁମ୍ ଧୁମ୍, ଧୁମ୍ ଦାରା ଧୁମ୍ ଦାରା ଧୁମ୍ ଧୁମ୍ ଧୁମ୍। Oh my God. Actually, DSO ଦାଦା ବସିଛନ୍ ସାମନେ, oh my God. Friends ମାନେ, ଆପଣମାନକେ ମୋର୍ ଭିଡିଓଟା ଭଲ୍ ଲାଗିଥିବା। ଆଉ ଗୋଟେ ଜବରଦସ୍ତ କଥା, ଯେନ୍ଟା କି ରୁକୁସୁନା ଦାଦାର ଆଉ ବଢ଼ିଆ ବଢ଼ିଆ ବି ଭିଡିଓ ଅଛେ, ରିଏଲ୍ ଅଡିଓ ସାଉଣ୍ଡର, ଯେନ୍ଟା କି ଆମର୍ ଲଚକମଣି, ରିବିନି ଫିତା, ତାପରେ ଗଲା ଚୋକୋବାର, ଦେନ୍ ଆସଲା ଆମର୍ ଦିୱାନା ଦିୱାନା, ବଢ଼ିଆ ବଢ଼ିଆ ସଙ୍ଗ ମାନେ ଅଛେ। ତ ଆପଣମାନେ ସେଟା ବି ଦେଖବାର୍ ଲାଗି ବହୁତ ଜଲ୍ଦି କମେଣ୍ଟ କରି ପକାଉନ୍, ଯେନ୍ଟା କି ମୁଇଁ ଜଲ୍ଦି ଛାଡ଼ି ପାରବି। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। କାଏଁ ଯେ କି ମୁଇଁ ଯେତେ ବି ନ୍ୟୁ ଭିଡିଓ ଛାଡ଼ବି, ସବୁ ଆପଣଙ୍କ ପାଖକେ ଅପଡେଟ୍ ପଲେଇ ଯିବା। ଆଉ ଥରେ କମେଣ୍ଟର କଥା କହୁଛେ, ମୋର୍ ଭିଡିଓରେ ଯଦି କିଛି ଗଲତି ଥିବା ବୋଲେ ଟିକେ କମେଣ୍ଟ କରିଦେବେ, ଯେନ୍ଟା କି ମୁଇଁ ସୁଧରେଇ ପାରବି। ତ ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।